ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ମୁଇଁ ଭି ଭଲ୍ ଅଛେଁ। ଆଜିର ବ୍ଲଗ୍‌ରେ ଆମେ ନୂଆ ନୂଆ ଆଇଡ଼ିଆ ଦେଖବାର୍‌କେ ପାଏମା, ଯେନ୍ଟାକି ଆମର୍ ଡେଲି କାମରେ ଆଏସି। ତ ଚାଲୁନ୍ ଫ୍ରେଣ୍ଡମାନେ, ଭିଡିଓଟାକେ ଷ୍ଟାର୍ଟ କର୍ମା। ତ ପହେଲା ଆଇଡ଼ିଆଟା ଦେଖୁନ୍, ଏନ୍ତା କାଠର ଆମର୍ ଟେବୁଲ୍ ହେଲା, ଷ୍ଟୁଲ୍ ହେଲା କି ଆମର୍ ଯେନ୍ସି ବି ପଲଙ୍କ୍ ହେଲା, ତ ସେଟା ବହୁତ ହି ମଇଲା ହେଇଯାଇଥିସି। ତ ଏଟା ଦେଖୁନ୍, ମୁଇଁ ସିଲେଇ ମସିନ୍‌ରେ, ଏନ୍ତା ଯେନ୍ଟା କି ଆମର୍ ସିଲେଇ ମସିନ୍‌ରେ ଲାଗିଥିସି କାଠର, ସେଟାକେ ମୁଇଁ ଏନ୍ତା ସଫା କରିଦଉଛେଁ। ତ ଏଟା କାଣା କର୍ମା, ଆମେ ନଡ଼ିଆ ତେଲ୍ ଟିକେ ହଉ କି ଯେନ୍ସି ଭି ତେଲ୍ ଟିକେ ହଉ, ଆମେ ଦେଇକରି କପଡ଼ାରେ ଏଟାକେ ଏନ୍ତା ପୁଛିଦେମା। ଦେଖୁନ୍ ଏଟା। ଦେଖୁନ୍ ଫ୍ରେଣ୍ଡମାନେ, ଗୁଟେ ସାଇଡ୍‌ରେ ଏନ୍ତା ପୁଛିଦେଲେ, ତାର୍ ପରେ ଆଉ ଗୁଟେ ସାଇଡ୍‌ରେ କେତେ ମଇଲା ହେଇଛେ। ତ ଏଟାକେ ଏନ୍ତା ତେଲ୍ ଦେଇକରି ଆମେ ପୁଛିଦେମା ହେଲେ ପୁରା ସାଇନିଂ ମାରସି ଆଉ ବହୁତ ହି ସଫା ଦିଶସି। ତ ଏନ୍ତା ଟିକେ ଟିକେ ଆମେ ଆଇଡ଼ିଆମାନ କର୍ମା ହେଲେ କାଣା ହେବା, ଆମର୍ ଯେନ୍ଟା ମଇଲାଟା ଭି ସଫା ହେଇଯିବା ଆମର୍ ବିନା ପଏସାରେ, ବିନା ଖର୍ଚ୍ଚାରେ। ତ ଦେଖୁନ୍, ଆମର୍ ପାଖେ ତ ଏନ୍ତା ନଡ଼ିଆ ଅଏଲ୍ ଥିସି, ତ ସେ ନଡ଼ିଆ ଅଏଲ୍‌କେ ଆପଣମାନେ ଏନ୍ତା କପଡ଼ାରେ ଦେଇକରି ପୁଛି ନେବେ ତ ଆମର୍ କାଠର ସାମାନ ଗୁଡ଼ାକ ସଫା ହେଇଯିବା। ନେକ୍ସଟ ଆଇଡ଼ିଆ ଦେଖୁନ୍, ଏଟା ଆମର୍ ଗ୍ରାଇଣ୍ଡରକେ ନେଇକରି ଅଛେ। ତ ଆମେ ଏନ୍ତା ଗ୍ରାଇଣ୍ଡରମାନଙ୍କୁ ହେନ୍ତା ହିଁ ଘରେ ରଖିଥିସୁଁ ବେଲେ କାଣା ହେସି ନା ମଇଲା ହେଇଯାଏସି। ତ ଦେଖୁନ୍, ଏଟାକେ ଏନ୍ତା କ୍ଲୋଜର୍ ଗୁଟେ ଦେଇଦେବେ ଆଉ ୱେର୍‌କେ ଏନ୍ତା ରଖିଦେବେ। ଆଉ ଦେଖୁନ୍, ଆମର୍ ଯେନ୍ ଗ୍ରାଇଣ୍ଡରର ଲମ୍ବା ଯେତ୍କି ଥିସି, ହେତ୍କି ହିସାବେ ତାର୍‌କେ ନେଇକରି ଉପରେ ସବୁକେ ରଖିଦେବେ। ଆଉ ଏନ୍ତା ଗୁଟେ ଟି-ସାର୍ଟଟେ ହଉ କି ଯେନ୍ସିଟା ଭି ଏନ୍ତା ଛୋଟ୍ ଛୁଆମାନଙ୍କର୍ ସାର୍ଟକେ ଏନ୍ତା କଭର୍ କରିଦେବେ। ଏନ୍ତା କଭର୍ କରିଦେଲେ କାଣା ହେବା ନା ଧୁଇଲ୍ ମିଟି କିଛି ଭି ଆମର୍ ଗ୍ରାଇଣ୍ଡରଥି ନି ଆସେ ଆଉ ଆମର୍ ଗ୍ରାଇଣ୍ଡରଟା ସଫା ହେଇକରି ରହେବା। ଆମର୍ କାମଟା ଭି ଆସାନ୍ ହେଇଯିବା ଆଉ ଗ୍ରାଇଣ୍ଡରକେ ସଫା କରବାର୍ ଲାଗି ନି ପଡ଼େ। ତାର୍ ପରେ ଦେଖୁନ୍, ଆମର୍ ନେକ୍ସଟ ଆଇଡ଼ିଆ କାଣା ଅଛେ। ତ ଏନ୍ତା ଯେନ୍ଥି କି ଆମେ ଚପଲ୍, ଜୁତା ଆନିଥିସୁଁ, ସେ ବକ୍ସମାନଙ୍କୁ ଆମେ ବେକାର୍ ଫୋଫାଡ଼ି ଦେସୁଁ, ତ ଇଟାକେ ଭି ବେକାର୍ ନି ଫୋଫାଡ଼ବେ। ଆଉ ଏଟାକେ ଦେଖୁନ୍, ୟୁଜ୍ କର୍ମା। ତ ଏନ୍ତା ସାଇଡ୍ ସାଇଡ୍ ଯେନ୍ ଥିସି, ସେଟାକେ ଆମେ କାଟିଦେମା ଆଉ ତାର୍ ପରେ ଇଟାକେ ଭି ଆମେ କାଟିଦେମା। ଦେଖୁନ୍, ତ ଏନ୍ତାଟା ଭି ଆମର୍ ବହୁତ ହି କାମ୍ ଦେସି। ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆମାନ ଆମର୍ ବହୁତ କାମ୍ ଦେସି। ତ ଦେଖୁନ୍, ଏଟାକେ ଭି ଏନ୍ତା କାଟି କରି ଅଲଗ୍ କରିଦେଲି। ଆଉ ତାର୍ ପରେ ଆମେ କାଣା କର୍ମା, ଏନ୍ତା ଯେନ୍ସି ଭି ଆମର୍ ପାଖେ କପଡ଼ା ଥିବା ଟିକେ ଭଲ୍ ଡିଜାଇନର, ତ ଏଟା ମୁଇଁ ଏନ୍ତା ନେଇଯାଇଛେଁ ବ୍ଲାଉଜ୍ କପଡ଼ାଟେ। ଆଉ ଦେଖୁନ୍, ଏନ୍ତା ସାଇଜ୍ କରି ଏଟାକେ ରଖି ଦଉଛେଁ। ଆଉ ତାର୍ ପରେ ଆମେ ଯେନ୍ ଚପଲର ବକ୍ସକେ କାଟିଥିଲା, ସେଟାକେ ଏନ୍ତା ରଖିଦେମା। ଆଉ ଦେଖୁନ୍, କପଡ଼ାକେ ଏନ୍ତା ସାଇଜ୍ କରି ଏନ୍ତା ଦେଇଦେମା ଚାରି ସାଇଡ୍ ଆଡ଼େ। ତ ଏନ୍ତା ସାଇଜ୍ କରି ଦେଇଦେମା ଆଉ ଇଟା ଭି ଆମେ ବହୁତ ହି ବଢ଼ିଆ ହିସାବେ ଆମେ ଅର୍ଗାନାଇଜ୍ ଗୁଟେ ବନେଇ ପାର୍ମା। ତ ଏନ୍ତା ବକ୍ସମାନଙ୍କୁ ନି ପକେଇ କରି ଆମେ ବକ୍ସମାନଙ୍କୁ ୟୁଜ୍ କର୍ମା। ତ ଦେଖୁନ୍, ଯେନ୍ଟା କାଟି କରି ଅଲଗ୍ କରିଥିଲି, ସେଟାକେ ଭି ଏନ୍ତା ଭିତରେ ଏକା ଏନ୍ତା ଦେଇଦେମା। ତ ଇଟା ଆମର୍ ଅର୍ଗାନାଇଜଟା ଷ୍ଟ୍ରଙ୍ଗ ହେଇକରି ରହେବା। ତ ଏଥି ଆମେ କାଣା ରଖମା? ଦେଖୁନ୍, ଏନ୍ତା ମୁଇଁ ଏଥିକା ସାୟାମାନଙ୍କୁ ରଖି ଦଉଛେଁ। ତ ଏନ୍ତା ସାୟାମାନଙ୍କୁ ଆମେ ରଖିଦେମା ହେଲେ କାଣା ହେବା କି କେନ୍ ସାୟାଟା କେନ୍ତା କଲର୍‌ଟା ଆମକୁ ଦରକାରଟା ଆମେ ଜାନି ପାର୍ମା ଆଉ ପାଇ ଭି ପାର୍ମା ଗୁଟେ ଜାଗାରେ ରଖଲେ। ତ ଏନ୍ତା କରି ଆପଣମାନେ ଟାୱାଲ୍ ହଉ କି ଗାମଛା ହଉ, ଯେନ୍ସିଟା ଭି ଏନ୍ତା ହିସାବେ ରଖିପାରବେ। ତ ଦେଖୁନ୍, ନେକ୍ସଟ ଆଇଡ଼ିଆଟା କାଣା ଅଛେ। ତ ଦେଖୁନ୍, ଏନ୍ତା ସୁଇଚ୍ ବୋର୍ଡ ଆମର୍ ଘର୍ ମାନକେ ଥିସି। ତ ଆମେ ଯେତେବେଲେ ପଙ୍ଖା ହଉ କି ଆମର୍ ବଲ୍ ହଉ ଜାଲସୁଁ, ତ ଦେଖୁନ୍, ଆମେ କାଣା କର୍ମା, ଏନ୍ତା ନେଲ୍ ପାଲିସ୍ଟେ ଦେଖୁନ୍ ଆମର୍ ସୁଇଚ୍ରେ ଲଗେଇଦମା। ତ ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ ଇ ନେଲ୍ ପାଲିସ୍ଟା କାଏଁଥିର୍ ଲାଗି ଲଗାଲା ହଉଛେ। ତ ଦେଖୁନ୍, ଗୁଟେ ଆମର୍ ସୁଇଚ୍ରେ ମୁଇଁ ଏନ୍ତା B ଲେଖିଦେଲି, ତ ଆଉ ଗୁଟେ ସୁଇଚ୍ରେ F ଲେଖିଦେଲି। ତ ଆପଣମାନେ ଏନ୍ତା ନି ଲେଖ୍ଲେ ବି ଚିହ୍ନା ଦେଇଦେବେ, ଯେନ୍ ପ୍ରକାରର୍ ବି ଚିହ୍ନା ଦେଇପାରବେ। ତ ଏନ୍ତା ନେଲ୍ ପାଲିସ୍ ଆମେ ବୋର୍ଡ଼ରେ ଲଗେଇଦେଲେ କାଣା ହେବା କି ଆମେ ଜାନିପାର୍ମା କେନ୍ଟା ବଲ୍ର ସୁଇଚ୍ ଏ ଆଉ କେନ୍ଟା ଫ୍ୟାନ୍ର ସୁଇଚ୍ ଏ। ତ ଦେଖୁନ୍, ବଲ୍ର ସୁଇଚ୍କେ ଏନ୍ତା ଅନ୍ କରିଦେଲେ ବଲ୍ ଜଲି ଯାଉଛେ। ଆଉ ଆମେ ଯେତେବେଲେ କି ଫ୍ୟାନ୍ ଚଲାମା ହେଲେ ଫ୍ୟାନ୍ର ସୁଇଚ୍କେ ଏନ୍ତା ଅନ୍ କରିଦେମା ହେଲେ ଫ୍ୟାନ୍ଟା ଚଲବା। ତ ଏନ୍ତା ନେଲ୍ ପାଲିସ୍ ସୁଇଚ୍ ବୋର୍ଡ଼ରେ ଲଗାବାର୍ କାରଣଟା କାଣା କି ଆମେ ଜାନିପାର୍ମା କେନ୍ ସୁଇଚ୍ଟା ବଲ୍ର ଏ ଆଉ କେନ୍ ସୁଇଚ୍ଟା ଫ୍ୟାନ୍ର ଏ। ତ ଏନ୍ତା ଜାନ୍ମା ହେଲେ ସୁଇଚ୍କେ ଆମର୍ ଲାଇନ୍ ବିଲ୍ ଭି ବଚତ୍ ହେଇପାର୍ବା। ଆଉ ଆମେ ଯେନ୍ଟା ନା ସେଟାକେ ଆମେ ଅନ୍ ଅଫ୍ କରୁଥିସୁଁ ବେଲେ ଆମର୍ ଲାଇନ୍ର ବିଲ୍ ଭି ବେଶୀ ହେଇଯାଏସି। ଏନ୍ତା ୟୁଜ୍ କର୍ମା ହେଲେ ଆମର୍ ବିଜଲିର ବିଲ୍ଟା ଭି କମ୍ ହେଇପାର୍ବା। ଆପଣମାନେ ଭାବୁଥିବେ, ଏନ୍ତା ସୁଇଚ୍ ବୋର୍ଡ଼ରେ ନେଲ୍ ପାଲିସ୍ ଲଗାଲେ ସୁଇଚ୍ ବୋର୍ଡ଼ଥି କାଏଁ କାମ୍ ଦେବା? ତ ଦେଖଲେ ତ ଫ୍ରେଣ୍ଡ ମାନେ, ନେଲ୍ ପାଲିସ୍ଟା କେତେ ବଢ଼ିଆ କାମ୍ ଦଉଛେ ଏନ୍ତା ସୁଇଚ୍ ବୋର୍ଡ଼ରେ ଲଗାଲେ। ତ ଆପଣମାନେ ଭି ଏନ୍ତା ହିସାବେ ୟୁଜ୍ କରବେ ଆଉ ଆପଣମାନକର୍ ପଏସା ଭି ବଚତ୍ ହେଇପାରବା। ଆଉ ମୋର୍ କେନ୍ ଆଇଡିଆଟା ଆପଣମାନକୁ ଭଲ୍ ଲାଗଲା ବତାବେ। ଆଉ ନୂଆ କରି ମୋର୍ ଚ୍ୟାନେଲ୍ରେ ଆସିଛନ୍ ହେଲେ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବ୍ଟେ କରିଦେବେ ଆଉ ତାର୍ ପରେ ବେଲ୍ ଆଇକନ୍କେ ଦବେଇ ଦେବେ। I Hope idea ମାନ ଆପଣମାନକୁ ଭଲ୍ ଲାଗିଥିବା ଆଉ କାମ୍ ଦେଇଥିବା।